ଫାଇନାଲି ପାଏନ୍ ଛାଡ଼ଲା ଡ୍ୟାମ୍‌ର, ଆର୍ ସିଆଡ଼େ ବି ଛାଡ଼ିଛେ ହୀରାକୁଦ ସାଇଡ୍, ଏଇଟା ବୁର୍ଲା ସାଇଡ୍। ବହୁତ ପାଏନ୍ ଯାଉଛେ। ହ୍ୟାଲୋ, ହାଏ, ନମସ୍ତେ, କେନ୍ତା ଅଛ ସମସ୍ତେ? ଆଜି ଯାଉଛୁ ଆମେ ଡ୍ୟାମ୍। ଆଜି ଡ୍ୟାମ୍‌ର ପାଏନ୍ ଛାଡ଼ବା, ପହଲା ବନ୍ୟା ଜଲ ଛାଡ଼ବା, 7 number, 8 number gate, power channel gate. ଆଉ ଏଇଟା ବାଇକ୍‌ରେ ରାଇଡ୍ କରତେଲ୍ କରତେଲ୍ ଯାଉଛୁ। ଏଇଟା ଘରୁ ବାହାରି କରି ଟିଫିନ୍ ପତର କରି କରି, ଆଉ ଗୁଟେ ଆମର ଗାଡ଼ିରେ ଆଉଛନ୍ ଆମର ବାବୁ, ଆଉ ଆମର ଜୁଡ଼ୁଆ ଭାଇର ଆଉ ଗୁଟେ ଟ୍ୱିନ୍ସ ବ୍ରଦର। ଆଉ ଚାଲ ଡ୍ୟାମ୍‌କେ ଯାଇକରି ଦେଖମା ପାନି। ଏଟା ପଥର ଗେଟ୍ ପହଞ୍ଚି ଗନୁ। ପଥର ଗେଟ୍ ହୀରାକୁଦ ଲେଖା ହେଇଛେ। ଇନୁ ଯିମା ଲେଫ୍ଟ ସାଇଡ୍ ଡ୍ୟାମ୍ ରାସ୍ତା, ଆଉ ଏନ ବୋର୍ଡ ବି ଦେଇଥିବା ମୁଖ୍ୟ ବନ୍ଧ ପାୱାର ହାଉସ୍। ସିଧା ସିଧା ଗଲେ power channel, power house, left side main dam, Ashok Niwas ଲେଖା ହେଇଛେ। ଏ ଡ୍ୟାମ୍‌ର ଭ୍ୟୁ ବହୁତ ବଢ଼ିଆ ଭ୍ୟୁ, ପୁରା ସବୁଆଡ଼େ ହରା ଭରା ହେଇଛେ। ବର୍ଷା ତ ହେଇଛେ ଆରୁ ବହୁତ ବଢ଼ିଆ ଲାଗୁଛେ। ଡ୍ୟାମ୍‌ର କାମ ବି ଚାଲୁଛେ। ଚାଲ ଗାଡ଼ି ଦବେଇ କରି ନଉ ଆର୍ ପହଞ୍ଚୁ। ହେଲମେଟ୍ ବି ନାଇଁ ଧରି। ସାଡ଼େ ଦେଖ, ସାଡ଼େ ଦେଖ। ଇଟା ଦେଖୁଥିବେ, ଡ୍ୟାମ୍‌ରେ ପାଏନ୍ ଛାଡ଼ଲାନ। ଆଉ ଦେଖମା ଏବେ ଡ୍ୟାମ୍‌ର ଭ୍ୟୁ। ଗଜବ ଲାଗୁଛେ, ଗଜବ। ବହୁତ ଲୋକ୍ ଯାଉଛନ୍ ଦେଖବାର୍ ଲାଗି। ତ ମଜା ଲାଗ୍ବା ଯୋ। ଫୁଲ୍ ଏନ୍ଜୟ। ପୁଲିସ୍ ଅଛେ ଦେଖିକରି। ସବୁଆଡ଼େ ପୁଲିସ୍ ଅଛନ୍ ଦେଖି। ହଁ। ତ ବନ୍ୟା ଜଲ ଦେଖବାର୍ ଲାଗି କେତେ ଦର୍ଶକ, ପୁରା ବହୁତ ଭିଡ଼ ଅଛେ ଡ୍ୟାମ୍‌ରେ, ପୁରାପୁରି ଭିଡ଼ ଖଚାଖଚ ଲାଗିଯାଇଛେ। ଅଧା ଲୋକ୍ ତ ସେନୁ ମିନାର ଉପରୁ ଦେଖୁଛନ୍। ଫାଇନାଲି ପାଏନ୍ ଛାଡ଼ଲା ଡ୍ୟାମ୍‌ର, ଆର୍ ସିଆଡ଼େ ବି ଛାଡ଼ିଛେ ହୀରାକୁଦ ସାଇଡ୍, ଏଇଟା ବୁର୍ଲା ସାଇଡ୍। ବହୁତ ପାଏନ୍ ଯାଉଛେ। ବହୁତ ପବ୍ଲିକ୍ ଦେଖି ଆଇଛନ୍। ଚାଲ ଆଗକେ ଯିମା, ଡ୍ୟାମ୍ ପାଖକେ ଯିମା। ଡ୍ୟାମ୍ ପାଖର ଭ୍ୟୁ ଦେଖମା ପୁରାପୁରି। ନିଏ ନା, ଲେଖା ହେଇଛି ଫଟୋ ନିଏ ନା। ଇଟା ବି ନେଇ ଯାସି। ତ ଡ୍ୟାମ୍‌ର ପାଏନ୍ ଏ କଲା କଲା ଦିଶଛି ଯେନ୍, ଏଟା ଏତ୍କି ଦୂର ପାଏନ୍ ହେଇଯାଇଥିଲା। ତାର କେପାସିଟି 630 ଫୁଟ, 610 ଫୁଟ ହେଇଯାଇଥିଲା। ଆଉ ହେଇଥିଲା ଡ୍ୟାମ୍‌ର ଉପରକେ ଓଭରଫ୍ଲୋ ହେଇଯାଇଥିଲା ପାଏନ୍। ଏଟା ଡ୍ୟାମ୍‌ର ପାଏନ୍ ଦିଶୁଛେ, ପୁରା ଗୁରସ୍ ଚା ଭଲିଆ ଦିଶୁଛେ, କାଦୋ ପାଏନ୍। ଯାହା ଯାହାକେ ବି ଗୁରସ୍ ଚା ପିଇବାର ଅଛେ ଇହାଦେ, ଆରାମସେ ବୁଡ଼େଇ କରି କପେ କପେ ପିଇ ପାରବ। ପୁଲିସ ଗାଡ଼ି ଆସୁଛେ ଡ୍ୟାମ୍ ଉପରୁ, ସିଧା ଡ୍ୟାମ୍ ରାସ୍ତା, ଡ୍ୟାମ୍ ରାସ୍ତା ସିଧା ଫ୍ରଣ୍ଟରୁ ଦେଖାମା। ଡ୍ୟାମ୍ ପାଖେ କିଛି ଏନ୍ତା ଭ୍ୟୁ ଅଛେ। ହୀରାକୁଦ ଡ୍ୟାମ୍, ଇଟା ଡ୍ୟାମ୍‌ର ହଉଛେ ମେନ୍ ରାସ୍ତା। ଖାଲି ଅଥରାଇଜ ପର୍ସନ ଇ ବାଟୁ ଯାଇ ପାରବେ, ଯାଇ ଆସି ପାରବେ, ଆଉ କେହି ଯାଇ ଆସି ନାଇଁ ପାରନ୍। ଏନେ ପୋଲିସ ମାନେ ଅଛନ୍। ଆଉ ଏଇଟା ଡ୍ୟାମ୍ର ଭ୍ୟୁ, ଆର୍ ଉପରୁ ଏଇଟା ଦିଶୁଛେ ମିନାର। देखते हैं ना, अभी 2-3 संडे बाद फिर जाएंगे। ଲାଗିଛି ସିଆଡ଼େ, ସେ ପାହାଡ଼ ପାହାଡ଼ ଦେଇକି ସବୁ। ତ ଫଟୋ ଉଠାବାର୍ ଲାଗି, ଦେଖବାର୍ ଲାଗି ବହୁତ ଦର୍ଶକ ଆସି ଯାଇଛନ୍ ମେନ୍ ଡ୍ୟାମ୍ କେ। ଏଇ ଏପଟଟା ପାଣି, ଏପଟଟା ପୁରା ପାଣିମୟ।